ହ୍ୟାଲୋ ଏଭ୍ରିୱାନ୍, ମୁଇଁ ରଶ୍ମି ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ଶୁଭରଶ୍ମି ଭେରାଇଟି ଭିଡ଼ିଓକେ। ଦେଖୁନ୍, ଇଟା ହଉଛେ ପଦ୍ମାସିନୀ ମନ୍ଦିର, ଆମର୍ ଗାଁର। ଆଉ ଯେନ୍ଟା ଦେଖଲେ ଘଣ୍ଟ ବାଜୁଥିଲା, ବାଦ୍ୟ ବାଜୁଥିଲା, ସେଟା ହଉଛେ ସନ୍ଧ୍ୟା ଟାଇମ୍ରେ ଯେନ୍ ଆଲତି ଦେସନ୍, ସେ ଟାଇମ୍ରଟା। ଆଉ ଇଟା ହଉଛେ ଶିବ ମନ୍ଦିର। ତ ଆମର୍ ଘର୍ ସାମ୍ନାରେ ସବୁ ମନ୍ଦିର୍ ଅଛି, ଆଉ ବହୁତ ବଢ଼ିଆ ବି ଲାଗ୍ସି। ଆଉ ମନ୍ଦିର୍ ପାଖେ ଏଟା ଯେନ୍ ଅଛି ଯଜ୍ଞ ମଣ୍ଡପ, ଆଉ ଇଟା ଯେନ୍ ଗୁଟେ ଅଛି, ଇଟା ଷ୍ଟେଜ୍। ଇନ ବିଭିନ୍ନ ପ୍ରୋଗ୍ରାମ୍ ମାନେ ହେସି। ତ ଦେଖୁନ୍, ଗାଁର ଦୃଶ୍ୟ କେନ୍ତା ଲାଗୁଛେ ଯେ। ଆଉ ଆମର୍ ଘରଟା ପୁରା ମେନ୍ ଜାଗାରେ ଅଛି, ମାନେ ମନ୍ଦିରର ସାମ୍ନାରେ, ଆଉ ବହୁତ ସଫା ସୁତରା ବି ରହେସି, ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ଇଟା ହଉଛେ ଆମର୍ ଘର୍, ଯେନ୍ ଲାଇଟ୍ ସ୍କାଏ କଲର୍ ଅଛେ। ତ ବହୁତ ବଢ଼ିଆ ଲାଗ୍ସି ପରିବେଶ ଗାଁର। ଆଉ ଆମର୍ ଗାଁଟା ସଫା ସୁତରା ବହୁତ, ତ ସେଥିର୍ଲାଗି ବେଶୀ ଭଲ୍ ଲାଗ୍ସି। ଆଉ ସାମ୍ନାରେ ମନ୍ଦିର୍ ଅଛେ, ଆଉ ମାନେ ଶିବ ମନ୍ଦିର୍, ପଦ୍ମାସିନୀ ମନ୍ଦିର୍, ଇ ସବୁ ଜିନିଷ୍ ଅଛେ, ତ ବହୁତ ବଢ଼ିଆ ଲାଗ୍ସି। ଆଉ ନୂଆଖାଇ ବେଲେ ସବୁ ଫଙ୍କସନ୍ ବି ଆମର୍ ଘର୍ ସାମ୍ନାରେ ହିଁ ହେସି, ତ ସେଟା ବି ବହୁତ ବଢ଼ିଆ ଲାଗ୍ସି। ଆଉ ଏଇଟା ଗୋଟେ ବେଲଗଛ୍, ଶିବ ମନ୍ଦିର୍ ପାଖେ ଏଇଟା ବେଲଗଛ୍ ଅଛେ। ଆଉ ଇନ ସବୁ ସାମାନ ରଖାହେସି। ଇଟା ହଉଛେ ଯଜ୍ଞ ମଣ୍ଡପ। ଯେତେବେଲେ ଦୁର୍ଗା ପୂଜା ଯେନ୍ ଦଶହରା ମାସଟା ହେସି, ତ ଇନ ଯଜ୍ଞ କରାହେସି, ଆଉ ଇନ ପୂଜା କରାହେସି ସବୁ। ଆଉ ମନ୍ଦିର୍ ଇଟା ଦେଖୁନ୍, ଦେଖଉଛେଁ ଆପଣଙ୍କୁ ପୁରା ମନ୍ଦିରଟା। ଆଉ ମନ୍ଦିର୍ ପଛଆଡ଼େ ବନ୍ଧ ଗୁଟେ ଅଛେ, ତ ସେନ୍କେ ଗାଧୁଆ ପାଧୁଆ ବି କରି ଯାଏସନ୍। ଆଉ ଯେନ୍ ଫୁଲ୍ ଫୁଲା ଉହଲେଇ ଯିବାରଟା, ଇ ସବୁ ଜିନିଷ୍ ବି କରାହେସି। ତ ପରିବେଶ ବହୁତ ବଢ଼ିଆ ଲାଗ୍ସି। ଇଟା ତୁଲସୀ ଚଉରାଟେ ଅଛେ, ଆଉ ଇଟା ଦେଖୁନ୍ ବନ୍ଦ ଏ। ଆଉ ପଦମପୁର ଗାଁର ଆସିଛନ୍ ପଦ୍ମାସିନୀ ମା। ଆଉ ଯେତେବେଲେ ହୀରାକୁଦ ଡ୍ୟାମ୍ ବନ୍ଧା ହେଲା, ପଦମପୁର ଗାଁଟା ବୁଡ଼ିଗଲା, ତ ଇନକେ ଆନିକି ରଖଲେ ତାଙ୍କୁ, ତ ତାଙ୍କର୍ ନାଁ ସେଥିର୍ଲାଗି ପଦ୍ମାସିନୀ ଏ। ତ ଇନ ତାଙ୍କୁ ପୂଜା କରାହେସି। ଏଇଟା ଦେଖୁନ୍ ବନ୍ଧର ଆରି। କେନ୍ତା ଲାଗଲା ମୋର୍ ଗାଁ ଆଉ ଘର୍, ସବୁ କମେଣ୍ଟ କରିକିରି କହେବେ ଆଉ ଲାଇକ୍ କରବେ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ ହେଇକରି ଯୁଡ଼ି ହେଇଛନ୍, ପ୍ଲିଜ୍ ସବସ୍କ୍ରାଇବ୍ଟେ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିକିରି ଅଲ୍ ନିକେ ଛିଁବେ। ତ ମୁଇଁ ଯାହା ନୂଆ ଭିଡ଼ିଓ ଛାଡ଼ମି, ତାର୍ ନୋଟିଫିକେସନ୍ ଆପଣମାନଙ୍କର୍ ନିକେ ପଲେଇ ଆସ୍ବା। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ଯୁଡ଼ି ହେଇଛନ୍, ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଯେନ୍ ମାନେ ନୂଆ ହେଇକରି ଯୁଡ଼ି ହଉଛନ୍, ସେମାନଙ୍କୁ ବି ବହୁତ ଧନ୍ୟବାଦ। ଆଉ ଦେଖୁନ୍, ଇଟା ମନ୍ଦିରର ଚାରିଆଡ଼ର ଇଟା ସବୁ ମୁଇଁ ଭିଡ଼ିଓ ସୁଟିଂ କରିଦେଇଛେଁ। ତ ବହୁତ ବଢ଼ିଆ ଲାଗ୍ସି ମନ୍ଦିରଟା। ସନ୍ଧ୍ୟା ଟାଇମ୍ରେ ଡେଲି ମାନେ ଘଣ୍ଟ, ଶଙ୍ଖ ଏନ୍ତା ବାଜିକରି ବହୁତ ବଢ଼ିଆ ହେସି। ସକାଲେ ବି ହେସି, ଆଉ ସକାଲୁ 5 ବଜେନ ମାଇକ୍ ବାଜି ଯାଏସି, ମାନେ କେହି ଶୁଇ ନା ପାରନ୍, ବାଧ୍ୟ ଉଠବେ। ତ ପରିବେଶଟା ବହୁତ ବଢ଼ିଆ ଲାଗ୍ସି। ଆଉ ମାନେ ଗାଁର୍ ସମସ୍ତେ ବି ବହୁତ ବଢ଼ିଆ, ମିକ୍ସିଂ ନେଚର୍ ସମସ୍ତଙ୍କର୍, ତ ବହୁତ ଖୁସି ଲାଗ୍ସି। ଆଉ ଆମେ ଯେତେବେଲେ ଯାଏସୁଁ ଗାଁକେ, ଛୁଆମାନଙ୍କର ବେଶୀ ମଜା, କାଁ କରି ସେମାନେ ଇନ ରହିକରି ପୁରା ବନ୍ଦୀ ବାଗିର୍ ରହିଯାଏସନ୍ ଘର୍ ଭିତରେ ଖାଲି। ଆଉ ଯେତେବେଲେ ଗାଁକେ ଯାଏସନ୍, ତାଙ୍କୁ ଖେଲବାର୍କେ ମିଲ୍ସି, ତ ବହୁତ ଖୁସି ହେସନ୍। ଆଉ ମୋର୍ ପୁଅ ସବୁବେଲେ ଇ ସିଂହ ଉପରେ ଆସିକରି ବସିଥିସି। ଆଉ ଆମର୍ ଘରେ କେନ୍ସି କଥା ବି ଲାଗଲେ ସେ କହେବା, "ହଁ, ଇଟା ଅଛେ ଗାଁନ ନେଇ, ସେଟା ଅଛେ ଗାଁନ ନେଇ", ଏନ୍ତା ସେ କହୁଥିବା। ତ ଯେନ୍ 4 ଦିନ୍ ବି ରହେସନ୍, ବହୁତ ମସ୍ତି କରସନ୍ ସେମାନେ, ଆଉ ଭଲ୍ ଲାଗ୍ସି ବି। ଆଉ ଘରେ ଥିଲେ ପଛେ ମାନେ ଦିମାଗ ଚାଟି ଦେବେ, ସେନ୍କେ ଗଲେ ଛୁଆମାନଙ୍କୁ ବି ନାଇଁ ପ ପାଖେ। ତ ଦେଖୁନ୍, ଇଟା ସିଆଡ଼କେ ଯେନ୍ ସିଧା ସିଧା ରାସ୍ତା ଅଛେ, ସିଆଡ଼କେ ଗଲେ ହାଟ୍ ହୁଟା ବସି ଆଉ ଗାଁ ଭିତରଟା। ଆମର୍ ଘରଟା ରୋଡ଼ରୁ ବେଶୀ ଦୂର୍ ନାଇଁନ, 50 ମିଟର ଖଣ୍ଡେ ହେବା। ତ ଭଲ୍ ଲାଗ୍ସି ପରିବେଶ। ଦେଖୁନ୍, ଇଟା ସବୁ ପାଖର୍ ଘର୍ ମାନେ। ହ୍ୟାଲୋ ଏଭ୍ରିୱାନ୍, ଆଜି ଦେଖାମି ଆମର୍ ବାରିଆଡ଼୍। ମୁଇଁ ଖାଉଛେଁ ପାନ୍। ତ ଚାଲୋ ଦେଖମା, ମୁଇଁ ବ୍ୟାକ୍ କ୍ୟାମେରାରେ ଆପଣ ସମସ୍ତଙ୍କୁ ଦେଖାମି ଆମର୍ ବାରିଆଡ଼୍ଟା। ସମସ୍ତେ ଦେଖୁନ୍, କେନ୍ତା ଲାଗୁଛେ କମେଣ୍ଟ କରିକି ବି କହେବେ। ଇଟା ଦେଖୁନ୍, ଚୁଲ୍ହି ବନା ହେଇଥିଲା, ଯେନ୍ ବର୍ଷିକିଆ ଥିଲା, ସେ ବର୍ଷିକିଆର ରନ୍ଧାବଢ଼ା କରବାର୍ ଲାଗି ବାରିଆଡ଼େ ଇଟା ଚୁଲ୍ହି ବନା ହେଇଥିଲା। ଆଉ ପାଖେ ଦେଖୁନ୍, ଇଟା ଅଛେ ଗୁଭା ମନ୍ଦାରର ଗଛଟିଏ। ଇଟାକେ ପାରିଜାତ ଫୁଲ ବି କହେସନ୍ କିଏ କିଏ। ତ ଦେଖୁନ୍, କେତେ ସୁନ୍ଦର ହେଇଛେ। ଆଉ ଗାଁରେ ଫୁଲର ଅଭାବ ନାଇଁ ରହେ। ଆମର୍ ଇନ ଯେ ଫୁଲ୍ ଗୁଟେ ବି ପୂଜା କରବାର୍ ଲାଗି ବି ନାଇଁ ମିଲେ, କିନ୍ତୁ ଗାଁ ମାନକୁ କେତେ ଫୁଲ୍ ଥିସି। ଆଉ ଇଟା ଅମୃତମଡ଼ା ଗଛ୍ ଦେଖୁନ୍, କେତେ ଛୋଟ୍ ଛୋଟ୍ ଗଛେ କେତେଟା ଅମୃତମଡ଼ା ଫଲିଛେ। ଆଉ ବେଶୀ ହାଇଟ୍ ବି ନାଇଁ, ମାନେ 6 ଫୁଟ, 6.5 ଫୁଟ ଥିବା। ଆଉ ସେନ ଫଲି ହେଇଛେ କେଡ଼େ କେଡ଼େ ଅମୃତମଣ୍ଡା ଦେଖୁନ୍। ଆଉ ବହୁତ ମିଠା ବିଲ୍ ପାଚଲାଟା, ମାନେ କାଟିକରି ଖାଇଲୁଁ ବିଲ୍ ବହୁତ ମିଠା ଥିଲା। ଚାଷ ହେନ୍ତା କିଛି କରା ନାଇଁ ହେଇ ବାରିଆଡ଼େ, ଖାଲି ଏନ୍ତା ବଡ଼୍ ବଡ଼୍ ଗଛ୍ ସବୁ ଲଗା ହେଇଛେ। ଆଉ ଆଘୁ ଇନ କେନ୍ଦୁ ଗଛ୍ ବିଲ୍ ବହୁତଟେ ଥିଲା, କଟା ହେଇଛେ ସବୁ କେନ୍ଦୁ ଗଛ୍। ତ ଇଟା ଦେଖୁନ୍ ଗୁଟେ ବୁରୋ ଗଛଟେ, ଆଉ ବୁରୋ ମାନେ ଛୋଟ୍ ଛୋଟ୍ଟା ହେଇଥିଲାନ, ଆଉ ପାଖେ ତାର୍ ଅଛେ ମନ୍ଦାର ଗଛଟେ, ଛୋଟ୍ ମାନେ ଯେନ୍ତା ପାଞ୍ଚ ଫାକୁଡ଼ିଆ ମନ୍ଦାର ଯେନ୍ ସେଟା ହେଇଛେ। ଆଉ ହଲଦିଆ ରଙ୍ଗର ମନ୍ଦାର ଗଛ୍ ବିଲ୍ ଅଛେ। ତ ଫୁଲ୍‌ର ଅଭାବ ନାଇନ, ବହୁତ ଫୁଲ୍ ଗଛ୍ ଅଛେ। ଆଉ ଇଟା ହଉଛେ କୁଲେର୍ ଗଛ୍, କୁଲେର୍ ଶାଗ୍ ଖାଇଥିବେ ବେଲେ ଜାନିଥିବେ କୁଲେର୍ ଗଛ୍ କେନ୍ଟା ଯେ। ଆଉ ଇଟା ଲେମ୍ବୁ ଗଛଟେ। ଆଉ ଆମ୍ ଗଛ୍ ମାନେ ବିଲ୍ ବହୁତଟେ ଅଛେ। ଆଘୁ ନା ଦୁଆରେ ଗୁଟେ ଆମ୍ ଗଛଟେ ଥିଲା, ତ ସେ ଆମ୍ ବହୁତ ମିଠା ଲାଗୁଥିଲା। ଆଉ ବହୁତ ବଡ଼୍ ବଡ଼୍ ବିଲ୍ ହୁଏ, ତାର୍ ଆଚାର୍ କଲେ ବହୁତ ବଢ଼ିଆ ଲାଗେ। ଆଉ ପଚେଇକରି ବିଲ୍ ଖାଇଲେ ଭଲ୍ ଲାଗେ। ଆଉ ଯେତେବେଲେ ମୁଇଁ ନୂଆ ବିହା ହେଇକରି ଆସିଥିଲି, ସେ ଗଛୁ ଆମ୍ ତୁଲି ଆନେ ଆଉ ନୁନ୍ ମିର୍ଚା ଗୁଲେଇକରି ହେନ୍ତେ ଖାଇଦଉଁ। ତ ମୋର୍ ଝିଆରୀ ସାଙ୍ଗେ ଦୁହି ଜଣ ମିଶିକରି ଖାଇଦଉଁ ସେ ଆମ୍ ସବୁ। ତ ସେ ଗଛ୍ କାଟିଦେଲେ ଘର୍ ଘୁରା ଫଟେ ଫୁଟା ଦେବା କହିକରି, ନାଇଁ ତ ସେ ଆମ୍ ବହୁତ ମିଠା ଲାଗୁଥିଲା ଆଉ ଭଲ୍ ବିଲ୍ ଥିଲା, ବହୁତ ବଡ଼୍ ବଡ଼୍ଟା। ଆଉ ଏଟା ଦେଖୁନ୍, ବାଉଣ୍ଡ୍ରି ପଛଆଡ଼େ ବିଲ୍ ଘର୍ ମାନେ ସବୁ ଅଛେ, ଆଉ ପଛଆଡ଼େ ସ୍କୁଲ୍ ଅଛେ, ୟୁପି ସ୍କୁଲଟେ। ଆଉ ଇଟା ହଉଛେ ଆଉ ଗୁଟେ ଆମ୍ ଗଛ୍, ଏବେ ଇଟା ନୂଆ ଲଗେଇଛନ୍, କିନ୍ତୁ ଇନ ଆମ୍ ଗଛ୍ ବେଶୀ ଡେଙ୍ଗା କରି ନାଇଁ ପାରବାର୍। ଉପରେ 11 କେଭିର ତାର୍ ଯାଇଛେ, ତ ଯଦି ସେନ ଲାଗିଗଲେ କରେଣ୍ଟ ଫରେଣ୍ଟର ଡର୍ ଥିସି, ତ ସେଥିର୍ ଲାଗି ବେଶୀ ବଡ଼୍ ଗଛ୍ ହେଲେ କାଟି ଦଉଛନ୍। ଆଉ ଇଟା ବଢ଼ଲ୍ ଗଛଟେ, ଆଉ ଇଟା ହଉଛେ ଅଶୋକ ଫୁଲ୍। ଆଉ ଅଶୋକ ଗଛ୍ ଜାନିଥିବେ ସମସ୍ତେ, ଇ ଫୁଲ୍ ଟିକେ ଫାକା କଲର୍ ଅଛେ, ନାହେଲେ ଗୁଟେ ରେଡ୍ କଲର୍‌ର ଡିପ୍ କଲର୍ ବିଲ୍ ଥିସି। ଇଟା ହଉଛେ ମାଲତୀ ଫୁଲ୍। ଗାଁରେ ବାରିଆଡ଼େ ଟିକେ ବୁଲି ଆସ୍ଲେ ବି ଅଧା ଟାଇମ୍ ପାସ୍ ହେଇଯାଏସି। ଆମେ ତ ଇନ ପୁରା ବନ୍ଦୀ ବାଗିର୍ ରହିଯାଉଛୁଁ। ଆଉ ଇଟା ଦେଖୁନ୍, ଟଗର୍ ଗଛଟେ ଅଛେ। ଆଉ ଇନ ବି ଟଗର୍ ଫୁଲ୍ ବହୁତ ଫୁଟ୍ସି। ଆଉ ପାଖେ ଅଛେ ମେର୍ସିଙ୍ଘା ଗଛ୍। ଆଉ ମୋର୍ ଫେଭରେଟ୍, ମୋର୍ ମାନେ ସବୁ ତୁନ୍ ତରକାରୀରେ ମେର୍ସିଙ୍ଘା ପତର୍ ସିଓର୍ ମୁଇଁ ପକାସି, ମତେ ବହୁତ ବଢ଼ିଆ ଲାଗ୍ସି। ଆଉ ତଲେ ଛୋଟ୍ ଛୋଟ୍ଟା ବି ବହୁତଟେ ହେଇଛେ। ଆଉ ଇଟା ଦେଖୁନ୍, ଫଲ୍ ଗଛ୍ କେନ୍ତା ଫଲିଛେ ଯେ, ମାନେ ଗ୍ରୀନ୍ ଗଛରେ ଅରେଞ୍ଜ ଅରେଞ୍ଜଟା ଏତେ ସୁନ୍ଦର ଦେଖା ଯାଉଥିଲା ଯେ ନାଇଁ କହୁନ, ଖାଇଦେବାର୍ ଲାଗି ଇଚ୍ଛା ଲାଗୁଥିଲା, କିନ୍ତୁ ଖଟାଟା ଟିକେ ଖାଇ ନା ହଉତେଇ। ଆଉ ତଲେ ବିଲ୍ କେତେ ପଡ଼ିଛେ ଦେଖୁନ୍। ଆଉ ଇଟା ହଉଛେ ଗଞ୍ଜା ଫୁଲ୍। ତ ଗଞ୍ଜା ଫୁଲ୍ ବହୁତଟେ ଆହୁରି ଫୁଟିଥିଲା, କିନ୍ତୁ ଯେନ୍ ଆସିଥିଲେ ସମସ୍ତେ ବେଲେ ତୁଲି ତୁଲିକି ନେଇଗଲେ ପୂଜା କରବାର୍ ଲାଗି। କେନ୍ତା ଲାଗଲା ଘର୍ ଯେ କହେବେ। ଇଟା ବାରିଆଡ଼େ ଦେଖାଲି, ତାପରେ ଘର୍ ବିଲ୍ ଦେଖାମି। ଆଉ କେନ୍ତା ଲାଗଲା ଯେ କମେଣ୍ଟ କରିକରି ବି କହେବେ। ଭଲ୍ ଲାଗିଥିଲେ ଲାଇକ୍‌ଟେ କରିଦେବେ ଆଉ ସବସ୍କ୍ରାଇବ୍ କରବେ ଯେନ୍ ମାନେ ନାଇଁ କରିଥିବେ। ତ ଚାଲୁନ୍, ଘର୍ ଫେର୍ ଦେଖମା। ଇଟା ଦେଖୁନ୍, କେଡ଼େ କେଡ଼େ ଗୁଲାପ ଫୁଲ୍ ଫୁଟିଛେ ଯେ, ଯିଏ ଦେଖଲେ ଲୁଭେଇ ଯାଏସନ୍। ଆଉ ତୁଲିକରି ବି ନେଇଗଲେ, ହେଥିର୍ କମ୍ ଅଛେ, ନାହେଲେ ପୁରା ଗଛ୍ ଥି ଗଛେ ଫୁଲ୍ ଫୁଟିଥିଲା। ତ ଯିଏ ଆସ୍ଲେ ନେମି ବଏଲେ ବିଲ୍ କାହାକେ ମନା କରି ନାଇଁ ହୁଏ। ତ ନେଇଗଲେ ବହୁତଟେ ଫୁଲ୍, ବହୁତ ବଡ଼୍ ବଡ଼୍ ସାଇଜ୍‌ର ହେଇଥିଲା, ସେ ବଡ଼୍ ବଡ଼୍ଟା ନେଇଗଲେ। ଆଉ ଇଆଡ଼େ ଇଟା ଦେଖୁନ୍, ଧନିଆ ଗଛ୍ ଜଗା ହେଇଛେ, ଧନିଆ ପତ୍ର। ଯେତେବେଲେ ଇଚ୍ଛା ଲାଗଲା ଯାଇକରି ଟିକେ ତୁଲି ଆନ ଆଉ ରାନ୍ଧି ଦିଅ, ତ ବହୁତ ବଢ଼ିଆ ବାସ୍ନା ବି ଦଉଥିଲା। ଆଉ ଇଟା ଗୁଲାପି ରଙ୍ଗର ଗୁଲାପ ଏ, ଇଟା ପୁରା ପୁଚା ପୁଚା ମାନେ ଫୁଟ୍ସି, ଗୁଟେ ଡାଲରେ ମାନେ ପାଞ୍ଚଟା ଛଅଟା ଫୁଟ୍ସି। ତ ଇଟା ବି ସବୁ ନେଇଗଲେ, ଗଛ୍ ପୁରା ଲାଣୁ ହେଇଗଲା। ତ ବହୁତ ସୁନ୍ଦର ସୁନ୍ଦର ଫୁଲ୍ ଅଛେ ଦେଖୁନ୍। ଇଟା ହଉଛେ ସେପ୍ତି, ୟେଲୋ କଲର୍‌ର। ଆଘୁ ମେରୁନ୍ କଲର୍ ବିଲ୍ ଥିଲା, କିନ୍ତୁ ଇ ବର୍ଷ ମରିଯାଇଛେ। ଆଉ କେତେଟେ ଫୁଲ୍ ଫୁଟିଛେ ଦେଖୁନ୍, ଆଉ ନେଇଯାଇଛନ୍ ଆହୁରି। ଆଉ ଇ ସାଇଡ଼୍‌ରେ ଅଛେ ଇଟା ମନି ପ୍ଲାଣ୍ଟ, ତ ବହୁତଟେ ନେଇଯାଇଛନ୍। ଇଟା ଘର୍ ଦେଖୁନ୍ ଆମର୍। ଆଉ ଏ ଯେନ୍ ବାଏଲ୍ ସିମେଣ୍ଟ ସବୁ ଗଦା ହେଇଛେ ନା, ଏଟା ଘର୍ ତିଆରି କାମ୍ ଚାଲିଥିଲା ବୋଲି ଗଦା ହେଇଛେ। ଇଟା ହଉଛେ ବାରିଆଡ଼୍, ମାନେ ବାଥରୁମ୍ ଆଡ଼େ। କୁଆଁ ଅଛେ, ନଲକୁଆଁ ବିଲ୍ ଅଛେ। ଲାଇନ୍ ନାଇଁ ଥିଲେ ନଲକୁଆଁରୁ ପାଏନ୍ ମାରି ମାରି ବିଲ୍ ୟୁଜ୍ କରି ପାରବେ, ଅସୁବିଧା କିଛି ନାଇଁ ହୁଏ। ଆଉ ଇଟା ସେ କୁଆଁ ସାଲେ ବିଲ୍ ସବୁ ଗଞ୍ଜା ଗଛ୍ ଜଗା ହେଇଛେ। ଆଉ ଇନ ଗୁଟେ ବହୁତ ବଡ଼୍ ତୁଲସୀ ଗଛଟେ ଅଛେ, ବଢ଼ିଆ ଲାଗଲା। ତ ଦେଖୁନ୍ କେତେ ବଡ଼୍ ତୁଲସୀ ଗଛ୍। ଆଉ ଇନ ବିଲ୍ ଧନିଆ ଗଛ୍ ସବୁ ଜଗା ହେଇଛେ। ଆଉ ଲାଇନ୍ ନାଇଁ ଥିଲେ ବିଲ୍ ମୋର୍ ଶାଶୁ ଘରେ କିଛି ଫରକ୍ ନାଇଁ ପଡ଼େ। କାଁ କରି ନା ନଲକୁଆଁ ଥିସି, ତ ନଲକୁଆଁରୁ ପାଏନ୍ ମାରିକରି ବିଲ୍ ଆପଣ ୟୁଜ୍ କରିପାରବେ, ତ କିଛି ଅସୁବିଧା ନାଇଁ ହୁଏ। ତ ଏନ୍ତେ ହିଁ ରହେବାର୍ କଥା। ଇଟା ଦେଖୁନ୍, ବାଟର୍ ପିଣ୍ଢା, ତ ଯେନ୍ ବାରଣ୍ଡା ବାଗି ଥିସି, ଇନ ବସିକରି ଆମେ ନୂଆଖାଇରେ ସବୁ ପ୍ରୋଗ୍ରାମ୍ ଦେଖସୁଁ। ଆହୁରି ବି ବହୁତ ଲୋକ୍ ଆଏସନ୍, ବସସନ୍, ବହୁତ ଭିଡ଼ ହେସି, ଆମକୁ ନିଜକେ ବି ଜାଗା ନାଇଁ ମିଲେ ବସବାର୍ ଲାଗି। ଆଉ ଇଟା ସେ ମନ୍ଦିର୍ ଆମର୍ ଘର୍ ସାମ୍ନାରୁ କେନ୍ତା ଦେଖା ଯାଉଛେ ଦେଖୁନ୍। ଆଉ କେତେ ନିଟ୍ ଆଣ୍ଡ କ୍ଲିନ୍ ବିଲ୍ ଅଛେ ଦେଖୁନ୍। ଇଟା ହଉଛେ କଲ୍ୟାଣ ମଣ୍ଡପ, ଇଟା ବିଲ୍ ଘର୍ ସାମ୍ନାରେ। ତ କିଛି ଭୁଜି ଭାତି ଯାହା ବିଲ୍ ହେଲା ଯାଇକରି ଆପଣ ସେନ କରିପାରବେ। ଆଉ ଶୁଆଶୁଇ ବିଲ୍ କରିହେସି ରାତିରେ। ଇଟା ଦେଖୁନ୍ ଉପର୍, ଇଟା ୟୁଜ୍ ନାଇଁ ହୁଏ, ଇଟା ଖାଲି ବର୍ଷାରେ ଘର୍ ଖରାପ୍ ନାଇଁ ହେବା ବୋଲିକରି ଉପରେ ମାନେ ଆଜବେଷ୍ଟର କରାହେଇଛେ, ନାଇଁହେଲେ ଇଟା କିଛି ୟୁଜ୍ ନାଇଁ ହେବାର୍। ଆଉ ଉପରେ 11 କେଭିର ତାର୍ ଯାଇଛେ, ତ ସେଥିର୍ ଲାଗି ବି ବେଶୀ ହାଇଟ୍ କରି ନାଇଁ ହେଲା ସେଟା। ତ ଇନ ଦେଖୁନ୍ ମନ୍ଦିର୍ କେନ୍ତା ଦେଖା ଯାଉଛେ, ଇଟା ଛାତ୍ ଉପରୁ ଆପଣଙ୍କୁ ଦେଖଉଛେଁ। ଆଉ ବହୁତ ସୁନ୍ଦର ଲାଗ୍ସି, ବହୁତ ବଢ଼ିଆ ଲାଗ୍ସି ଘରଟା। ଯେତେବେଲେ ଆମେ ଖରା ମାସେ ଯାଏସୁଁ, ସମସ୍ତେ ଦୁଆରେ ଶୁଇସୁଁ, ତ ଛୁଆମାନେ ଯେନ୍ ଖଟୁ ଆଉ ଗୁଟେ ଖଟ୍କେ, ଆଉ ଗୁଟେ ଖଟୁ, ଆଉ ଗୁଟେ ଖଟ୍କେ ଡେଉଁଥିସନ୍, ମାନେ ବହୁତ ମଜା ନେସନ୍ ସେମାନେ ବି। ଆଉ ଏଟା ବାରିଆଡ଼ ସାଇଡ଼୍ ଏ। ଆପଣ ସମସ୍ତଙ୍କୁ କେନ୍ତା ଲାଗଲା ଭିଡ଼ିଓ ଆମର୍ ଘର୍ ଯେ, ସମସ୍ତେ କମେଣ୍ଟ କରିକରି କହେବେ, ଆଉ ଲାଇକ୍ କରବେ, ସେୟାର କରବେ। ଆଉ ଆଜି ଏତ୍କି ନ ରହିଲି, ଫିର୍ ଦେଖାମା ଗୁଟେ ନୂଆ ଭିଡ଼ିଓରେ। ସେତ୍କି ବେଲ୍ ଯାଏ ବାଏ, thanks for watching.